ଆଜି ଏନ୍ତା କାଣା ହେଲା ଯେ ମୋର୍ ଭାଇ ଆସିକରି ହସ୍ପିଟାଲ ପାଖେ ନେ ଶୁଇଛେ? ରାତିର୍ 1 ବଜାନେ ମୁଇଁ ବ୍ଲଡ ଟେଷ୍ଟ କରବାକେ ଆନିଛେଁ ଗଭର୍ନମେଣ୍ଟ ହସ୍ପିଟାଲକେ। ଆମ ଘରକେ ଗୁଡ୍ ନ୍ୟୁଜ୍ ଆସବାର ଅଛି ତ ରାତିର୍ 1 ବଜାନେ ଇଟା ଆମେ ସବୁ ଧାଁ ଧୁପଡ ହେବାକେ ପଡୁଛେ। ଆଉ ଡ୍ରାଇଭର କହୁଛନ୍ ଯେ ମୁଇଁ ହ୍ୱିଲ ଚେୟାର ଆନିକରି ଆଉଛେଁ, ତେବେ ଉତରାବ ବୋଲିକିନା କହୁଛନ୍। ଇଟା ହଉଛେ ଲାଇଫର ବେଷ୍ଟ ଖୁସି ମୋମେଣ୍ଟ। ମୋର୍ ୱାଇଫ ମା ହେବାକେ ଯାଉଛନ୍, ସେଥିର୍ ଲାଗି ଏତ୍କି ସବୁ ମେହନତ ଚାଲିଛେ। ଆମେ ଆସବା ଆଗରୁ ପାଞ୍ଚଟା କି ଛଅଟା ଲୋକ୍ ଡେଲିଭରି ପେସେଣ୍ଟ ମାନେ ଭିତରକେ ଯାଇ ସାରଲେ ନା, ତାରପରେ ଆମେ 6-7 ନମ୍ବର ଲୋକ୍ ଭିତରକେ ଗନୁ। ହାଇ, ହ୍ୟାଲୋ, ନମସ୍କାର। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜିର୍ ଭ୍ଲଗ ଭିଡିଓ ପୁରା ଦେଖୁନ୍ ହେଲା, ଲାଷ୍ଟ ପତେ ଦେଖୁନ୍, ଜାନି ପାରବେ ଯେ ହେଲା କାଣା ହେଲା, କାଣା ନାଇଁ, ପୁରା ଲାଷ୍ଟ ପତେ ମୁଇଁ ଦେଖଉଛେଁ। ଆମେ ଯେନ୍ ମେଡିକାଲ ନେ ଦେଖେଇଥିଲୁ, ସେ ମେଡିକାଲ ନେ ଡେଟ୍ ଦେଇଥିଲେ 25 ତାରିଖ ନେ ତମର ଛୁଆ ହେଇଯିବାକୁ ଦେଖେଇଥିଲେ। ତ ଆଜି 24 ତାରିଖ ନେ ଷ୍ଟାର୍ଟ ହେଲା ପେନ୍ ହେବାଟା। ପେନ୍ ହେବାଟା ଷ୍ଟାର୍ଟ ହେଲା କେ ବହୁତ ଖୁସ ଲାଗଲା ଯେ ମୁଇଁ ବାପା ବନବାକେ ଯାଉଛେଁ, ମୋର୍ ୱାଇଫ ମା ବନବାକେ ଯାଉଛନ୍। ବାକି ଦୁଃଖ ବି କାଣା ଲାଗୁଛେ କି ମୋର୍ ୱାଇଫ ବହୁତ ବେଲେ ବହୁତ କଷ୍ଟ ପାଉଛନ୍ ହେଲା, ବହୁତ କଷ୍ଟ ପାଉଛନ୍। ଆଜି ମୋର୍ ୱାଇଫକେ ପେନ୍ ହେବାଟା ଷ୍ଟାର୍ଟ ହେଲା, ଆରୁ ମୋର୍ ବହେନ ଗୁଟେ ବି ଜାନଲା ଭଲିଆ ପଲେଇ ଆସିଛନ୍ ଆଜି ଆମ ଘରକେ କୁନୁଆ, ଆଉ ସେ ଦିନେ ଏକା ଷ୍ଟାର୍ଟ ହେଇଛେ ପେନ୍ ହେବା। ପେନ୍ ହେଇକରି କିଛି ଟାଇମ୍ ହେଲା କେ ଆମେ ଆମ୍ବୁଲାନ୍ସକେ ଫୋନ କରସୁଁ। ଆମ୍ବୁଲାନ୍ସ ବାଲା ଆମକେ କଲ୍ କଲା ଯେ ତମର ରାସ୍ତା ତ ମୁଇଁ ନାଇଁ ଜାନି ପାରବାର୍, ଟିକେ ଅଧା ଦୂର ଆନି ଆସ ବେଲା କେ ଆମେ ତାକେ ଅଧା ଦୂର ଆନି ଯାସୁଁ, ମୋର୍ ଭାଇ, ମୁଇଁ ଆରୁ ସାହୁ କରି ଆନି ଯାସୁଁ। ଇ ଆମ୍ବୁଲାନ୍ସ ନେ ଆକ୍ଚୁଆଲି ଚଢ଼ବାଟା ବହୁତ ଅସୁବିଧା ହଉଛେ। ଏଟା ବୋଲେରୋକେ ଆକ୍ଚୁଆଲି ଆମ୍ବୁଲାନ୍ସ ବନା ହେଇଛେ, ତ ଆକ୍ଚୁଆଲି ଡେଲିଭରି ଲୋକ୍ ଚଢ଼ବାଟା ବହୁତ ବେଲେ ବହୁତ କଷ୍ଟ ହଉଛେ। ଆମେ ଆକ୍ଚୁଆଲି ହସ୍ପିଟାଲ ପାଖାପାଖି ଆସିଗଲୁ ନା। ଏଟା ଆମକେ ଗୁଟେ ଜିନିଷ ସୁବିଧା କାଣା ଲାଗୁଛେ କି ବେଲେ ଇ ହସ୍ପିଟାଲ ନୁ ଜଷ୍ଟ 2 କି 2.5 କିଲୋମିଟର ଅଛେ ଆମ ଘର, ତ ଆମେ ପାଖେ ନେ ଏକା ଅଛେ ନା, ତ ଆମକେ ବହୁତ ସୁବିଧା ଭଲିଆ ଏଟା। କାଏଁ ଯେ କି ବେଲେ ଯେତେବେଲେ ବି ଆମେ ହସ୍ପିଟାଲକେ ଆସି ପାରୁ, ମୋରକୁ ବହୁତ କନଫିଡେନ୍ସ ରଖିଥିଲୁ, ପାଖେ ନେ ତ ଅଛେ ହସ୍ପିଟାଲ, ଯେତେବେଲେ ବି ପେନ୍ ହେଲା ବେଲେ କିଛି ଟାଇମ୍ ଛାଡ଼ି କରି ବି ଆମେ ହସ୍ପିଟାଲକେ ପହଞ୍ଚେଇ ଦେମୁ ବୋଲି ଭାବଲୁ। ଆଉ ଆକ୍ଚୁଆଲି ଆମକେ ଗଭର୍ନମେଣ୍ଟର ସୁବିଧା ଏଟା ମିଲଲା ଆମ୍ବୁଲାନ୍ସ। ଟାଇମ୍ ଆକ୍ଚୁଆଲି 12 ପ୍ଲସ୍ ହେଇଗଲା ନା, ଆମେ ହସ୍ପିଟାଲ ପାଖେ ପଲେଇ ଆସୁ ନା। ଆମର ଆଗରୁ ବି ଦେଖୁଛ ତ ଡେଲିଭରି ପେସେଣ୍ଟ ମାନେ କେତେଟା ଆସି ସାରଲେ ନା। ଆକ୍ଚୁଆଲି ଆମେ ଯେନ୍ ଆମ୍ବୁଲାନ୍ସ ନେ ଆସୁଛୁଁ ଯେ ସେ ଆମ୍ବୁଲାନ୍ସ ଟିକେ ଲେଟ୍ କଲେ, ଗୁଟେ ଜାଗା ନେ ଠେପସନ୍ ତ ସେଥିଲାଗି ସେମାନକେ ଲେଟ୍ ହେସି, ହେଦେ ଆସିଗଲା ନା। ଆମେ ଯେନ୍ ଆମ୍ବୁଲାନ୍ସ ନେ ଆସୁଛୁଁ ଯେ ସେ ଆମ୍ବୁଲାନ୍ସ ନେ ବସିଛନ୍ ହେଲା ମୋର୍ ମା ଆର୍ ମୋର୍ ୱାଇଫ ଆର୍ ଆଶା ବସିଛନ୍। ଆର୍ ପଛେ ପଛେ ଆସୁଛନ୍ ମୋର୍ ସାହୁ ଆର୍ ମୋର୍ ଭାଇ କରି ଆସୁଛନ୍ ସାଙ୍ଗେ ନେ। ମୁଇଁ ଆକ୍ଚୁଆଲି ହସ୍ପିଟାଲକେ ଆଘ ପହଞ୍ଚି ଯାସି ନା। ଯେତେବେଲେ ଆମ୍ବୁଲାନ୍ସ ପହଞ୍ଚି ଯାସି ପାଖେ ତ ମୁଇଁ ଆକ୍ଚୁଆଲି ପ୍ରିପେୟାର ହେଇଥିସି ଯେ ମୋର୍ ୱାଇଫକେ ମୁଇଁ କେନ୍ତା କରି ଉତରାବି ବୋଲି, କାଏଁ ଯେ କି ବେଲେ ଇ ଗାଡ଼ି ନେ ଆକ୍ଚୁଆଲି ଉତରାବା ଲାଗି ବହୁତ ଅସୁବିଧା ହଉଛେ ଡେଲିଭରି ଲୋକେ, କାଏଁ ଯେ କି ବେଲେ ଟିକେ ଉପରେ ନେ ଅଛେ ପାଦ ମାରବାଟା, ସେଥିଲାଗି ଉତରା ଚଢ଼ା କରବା ଲାଗି ବହୁତ ଅସୁବିଧା ହଉଛେ। ତ ମୁଇଁ ଭାବୁଥିଲି କେନ୍ତା କରି ଉତରାବି ବୋଲି କରି। ତ ଆକ୍ଚୁଆଲି ଏବେ ମୁଇଁ ବ୍ୟବସ୍ଥା କରୁଛେଁ, ମୁଇଁ ଆକ୍ଚୁଆଲି ତଲେ କେନ୍ତା କରି ଉତରାବି ଆର୍ ସେ ହ୍ୱିଲ ଚେୟାର ନେ ବସାବି ଆର୍ କେନ୍ତା କରି ନେବି ବୋଲି ଭାବୁଛେଁ। ନର୍ମାଲ ଲୋକକେ ଗାଡ଼ି ନେ ଉତରେଇ କରି ହ୍ୱିଲ ଚେୟାର ନେ ବସାବାଟା ତ କିଛି କଥା ନାଇଁ, ସେ ଯେତେ ଓଜନ ଥିଲେ ବି ବୋଲ। ତ ବାକି ମୋର୍ ୱାଇଫ ତ ଡେଲିଭରି ଅଛନ୍, ତ ଡେଲିଭରି ଲୋକକେ ଆକ୍ଚୁଆଲି ଉଠେଇ କରି ବସାବାଟା ବହୁତ କଷ୍ଟ। ମୁଇଁ କେନ୍ତା କରି ସେଟିଂ ନେ ଉତରାଇବାକୁ ଭାବଲି, ଆଉ ଭଲ୍ ସେ ଉତରାଲି, ଆର୍ ମୋର୍ ୱାଇଫ ବି ସେ ଲଗେ ସପୋର୍ଟ କରେ, ତାକର ବି ଟିକେ ତାକତ ଲଗାସନ୍, ତ ମୁଇଁ ସେମାନକେ ଉତରେଇ ପାରସି। ମେଡିକାଲ କାମ ନେ ଆସଲେ ଆକ୍ଚୁଆଲି ଗୁଟେ ଲୋକ ଆସଲେ ତ ବହୁତ ଖତରନାକ ଲାଗ୍ସି, ହେଲା କାଣା କରବି କାଣା ନି ଭଲିଆ ଲାଗୁଥିସି। ତ ଆକ୍ଚୁଆଲି ପାଖେ ନେ ସପୋର୍ଟ କରବା ଲୋକ ଗୁଟେ ଥିଲେ ହେଲା ବହୁତ କନଫିଡେନ୍ସ ଲାଗ୍ସି। ତ ମୋର୍ ସାହୁ ଆଜି ଆସିଥିଲେ ତାକର ଗାଁ ନୁ, ତ ସେମାନେ ଆସଲେ, ଆଉ ମୋର୍ କନ୍ୟାକେ ବି ଆଜି ଏକା ପେନ୍ ହେବାଟା ଷ୍ଟାର୍ଟ ହେଲା, ତ ସେମାନେ ମତେ ସାହାଯ୍ୟ କରୁଛନ୍, ବହୁତ ଖୁସ ଲାଗୁଛେ ସେଥିଲାଗି। ଆଉ ମୁଇଁ ଦେଖୁଛ ତ ହ୍ୱିଲ ଚେୟାର ନେ ମୋର୍ ୱାଇଫକେ ନଉଛେଁ, ଆର୍ ମୋର୍ ୱାଇଫର ହାଲତ ଦେଖୁନ୍ କେନ୍ତା ଅଛେ। ମୋର୍ ୱାଇଫ ଯାହା କଷ୍ଟ ପାଉଛନ୍ ଯେ ହେଲା ମୁଇଁ ଦେଖି ନି ପାରବାର୍। ଆକ୍ଚୁଆଲି ମକେ ବି ବହୁତ କଷ୍ଟ ଲାଗୁଛେ, ସେମାନକେ ବହୁତ ବେଲେ ବହୁତ କଷ୍ଟ ହଉଛେ। ତ ଆକ୍ଚୁଆଲି ଇ ଟାଇମ୍ ଥି ତ କଷ୍ଟ ହେବା ଏକା। ତ ଆକ୍ଚୁଆଲି ପିଲା ଲୋକ ଇଥିର କଥା ଆକ୍ଚୁଆଲି ନାଇଁ ଏକା ଜାଣି ପାରେ, ସେ ଟୁକେ ଲୋକ ଏକା ସେଥିର କଥା ଜାଣି ପାରବା। ତ ମୁଇଁ ଲୋକେ ଯେତେ ବି ହେଲ୍ପ ହେବା ମୋର୍ ତରଫ ସବୁ ହେଲ୍ପ ମୁଇଁ କରବି ସେମାନକେ। ତ ମୁଇଁ ହେଥିର୍ ଲାଗି ବହୁତ ଟ୍ରାଏ କରୁଛେଁ ଯେ ହେଲା ଭଗବାନ ପାଖେ ବି ବହୁତ ପ୍ରାର୍ଥନା କରୁଛେଁ ଯେ ହେଲା ମୋର୍ କନ୍ୟାକେ ଆଜି ନର୍ମାଲ ନେ ଏକା ହେଇଯାଉ ବୋଲିକେ ବହୁତ ପ୍ରାର୍ଥନା କରୁଛେଁ। ଭଗବାନ ପାଖେ 100 ଥର କହୁଛେଁ ଯେ ମୋର୍ କନ୍ୟା ସେଫଲି ଛୁଆ ଜନ୍ମ କରିଦେନ୍ ବୋଲିକେ ମୁଇଁ ବହୁତ ପ୍ରାର୍ଥନା କରୁଛେଁ। ଆଉ ଆଜି ସେ ଭଗବାନ ସେ କାମ କରେଇଦେଲେ ମକେ ବହୁତ ଖୁସି ଲାଗ୍ବା, ବହୁତ, ବହୁତ, ବହୁତ ଖୁସି ଲାଗ୍ବା। ଡେଲିଭରି ରୁମ୍ ନୁ ଯେତେବେଲେ ମୁଇଁ ବାହାରଲି, ତ ବାହାରେ ନେ ଗୁଟେ ଲୋକ୍ ଗୁଟେ କି ବାବୁ ଗୁଟେ ହେଇଥିସି, ତାକର୍ ଘରେ ନେ ବହୁତ ଖୁସ୍ ଥିସନ୍। ଆର୍ ବାକି ଲୋକ୍ ମାନେ ବି ଡେଲିଭରି ରୁମ୍କେ ନେଇଛନ୍, ଆଉ ତାକର୍ ରିଲେଟିଭ୍ ମାନେ ବାହାରେ ନେ ୱେଟିଂ କରିଛନ୍। ଡକ୍ଟର ମୋର୍ ୱାଇଫର ବ୍ଲଡ୍ ଟିକେ କାଢଲେ ଆଉ ବ୍ଲଡ୍ ଦେଲେ, ଯ ନିଅ ଟେଷ୍ଟ କରି ଆଣବ ବୋଲି କରି ଦେଲେ। ତ ମୋର୍ ୱାଇଫକେ ଯିନେ ରଖିଛେ ସେ ଲୋକୁନ୍ ଜଷ୍ଟ ଟିକେ ଦୁରିଆ ଅଛେ। ତ ଆସଲି, ଦେଖଲି ଯେ ଭାଇନା ଶୁଇଥିଲେ, ରାତି ବହୁତ ହେଇଛେ। ବ୍ଲଡ୍ ଦେଲି ଆଉ ଟେଷ୍ଟ କରିଦେବ କହେଲି, ତ ସେ ଭାଇନା କହେଲେ ବ୍ଲଡ୍ ଦେଲ, ଓ ସକାଲକେ ଆଣି ଆସବ ବୋଲି କରି ଇ କାଗଜ ଗୁଟେ ମତେ ଦେଇଦେଲେ, ଇଟା ଦେଖାବ ଆର୍ ମାଗବ ସକାଲକେ ଆସିକିନା କହେଲେ। ଟାଇମ୍ ହେଲା ନା 1, ଆର୍ ବାହାରେ ଲୋକ୍ ମାନେ ବସିଛନ୍, ଯେ ଯାର ରିଲେଟିଭ୍ ମାନକେ ଆଡମିଟ୍ କରିଛନ୍, ଆସୁଛନ୍, ସେମାନେ ଆସିଛନ୍, କେ ବସିଛନ୍, କେ ଶୁଇଛନ୍, ଏନ୍ତା କର ଟାଇମ୍ କେ ସେମାନେ ବିତେଇ ଦଉଛନ୍। ମୋର୍ ୱାଇଫ୍ କେ ଡକ୍ଟର କହେଲେ ଯେ ତମକେ ଟିକେ ଲେଟ୍ ଲାଗ୍ବା ବଏଲା କେ ଆମେ ବି ସାଇଡ୍ ନେ ଆସ୍ଲୁ ଆର୍ ଶୁଇଦେଲୁ। ଆଉ ଯେତେବେଲେ ରାତି ନେ 3 ବଜା ନେ ବହୁତ ପେନ୍ ହେଲା କେ ନେଲି ସେ ରୁମ୍ କେ ଆଉ ମୁଇଁ ରଖିଦେଲି। 3 ବଜା ନେ ଭିତରକେ ସମୟ ହେଲା, ତ 6 ବାଜି ଗଲା ନା ବି ଆକ୍ଚୁଆଲି ନେଇ ହେବାରଟା, ତ ଆମକେ ଟେନସନ୍ ଲାଗୁଛେ। ତ ମତେ ଡକ୍ଟର କହେଲେ ଯେ ସେ ରିପୋର୍ଟ ମାନେ ବ୍ଲଡ ଟେଷ୍ଟ କଲାଟା ଧରି ଆନବ କହେଲା କେ ମୁଇଁ ସେ ରିପୋର୍ଟ ଧରି ଆନି ଗଲି। ରିପୋର୍ଟ ମୁଇଁ ନେଇ କରି ଯାଉଥିଲି ଆର୍ ସାଇଡ୍ ନେ ଦେଖିଲି ଯେ ସିକ୍ୟୁରିଟି ଗାର୍ଡ ମାନକେ କେ କିନେ ରହବାଟା ସେମାନକେ କହୁଥିଲେ ପର ଲାଗ୍ସି। ଆର୍ ମୋର୍ ଭାଇ ଆର୍ ମୋର୍ ସାହୁକର ବି ରାତି ସାରା ସେମାନେ ଅନିଦ୍ରା ଅଛନ୍, ସେମାନେ ଶୁଇ ଏକା ନି ନା ଟୋଟାଲ। ମୁଇଁ ଆସଲି ଆର୍ ମୋର୍ ଭାଇ ଆର୍ ସାହୁ ସାଙ୍ଗନେ କଥାବାର୍ତ୍ତା ଏନ୍ତା ହଉଥିଲି ଆର୍ ମା ଆସଲେ ଆର୍ ଗୁଡ୍ ନ୍ୟୁଜ୍ ଦେଇଦେଲେ ଯେ ବାବୁ, ତୋର୍ ବାବୁ ଗୁଟେ ହେଇଗଲା ବଏଲା କେ ବହୁତ ଖୁସି ଲାଗିଗଲା। ଓଃ, ବହୁତ ଡେଗା ଉଦଲା ହେଇଗନୁ, ସାହୁ ସାଙ୍ଗନେ ହଗ୍ କଲି ଆଉ ମୋର୍ ଭାଇ ସାଙ୍ଗନେ ବି ହଗ୍ କଲି, ବହୁତ ଖୁସି ଲାଗଲା। ଇ ଖୁସି ଜୀବନର ବଡ଼ ଖୁସି ଗୁଟେ। ଆଉ ଏବେ ତ ଆମର ବାବୁ ହେଇ ଯାଇ ସାରଲା ନା, ମୁଇଁ ଘରକେ ଟିକେ ଯାସି, ଘରେ ନେ କିଛି ବ୍ୟବସ୍ଥା କରବି ଆରୁ ବାବୁକେ ଆନି ଆସବି। ଶୁଇଥିଲେ ହେଲା, ଏବେ ପୁରା ଖୋଲା ଅଛେ। ରାତି ନେ ଡେଲିଭରି ପେସେଣ୍ଟ ମାନେ ବହୁତ ଆସୁଛନ୍ ହେଲା, ଦିନ ବେଲେ ନେ ଟିକେ ହେଲେ ବି କମ୍ ରହୁଛେ। ତ ଦିନ ବେଲେ ନେ ଦେଖନ୍ ହେଲା, ଟୋଟାଲ ପୁରା ଖାଲି ରହୁଛେ। ଆର୍ ସଫା ସୁତରା ଆମର ହସ୍ପିଟାଲ ବହୁତ ପୁରା ସଫା ସୁତରା ରହୁଛେ ହେଲା, ସବୁବେଲେ ଧ୍ୟାନ ରଖୁଛନ୍ ହେଲା ସଫା ସୁତରା କରବା ଲାଗି। ତଲେ ଦେଖନ୍ ପୁରା କ୍ଲିନ୍ ଅଛେ ହେଲା, କିଛି ବି ଏନ୍ତି ବୋଲେ ମଇଲା ଝଇଲା କିଛି ନେଇ ନା ହେଲା। ସବୁ ଲୋକ୍ ଆନା ଜାନା ବି ଚାଲିଛେ ସିନା, ବାକି ଏତ୍କି ଭିଡ ନେଇ ନା। ଆମେ ରାତି ଆଏସୁଁ ଯେ ହେଲା, ଇ ରାସ୍ତା ସବୁ ଫୁଲ୍ ହେଇଥିସି ଆଉ ରାତି ବହୁତ ଭିଡ ଥିସନ୍। ଇ ଆନା ଜାନା ହେବା ରାସ୍ତା ଟିକେ ହେଲେ ବି କମ୍ ଥିସି ବଲ ତ, ବାକି ଇ ପାଖେ ନେ ଯେତେ ଭିଡ ଥିସି, ଯେ ଯାର ପେସେଣ୍ଟ କେ ଭିତରେ ନେଇଥିସନ୍ ହେଲା, ତାକର ଲୋକ୍ ବାକ୍ ମାନେ ଆସିସନ୍, ସବୁ ଲୋକ୍ ଶୋଇଥିସନ୍, ବସବା ଲାଗି ବି ଜାଗା ଟୋଟାଲି ନେଇ ଥି, ବିଲକୁଲ ଜାଗା ନେଇ ଥାଇ ଲୋକ୍। ଆମେ ସିଧା ସିଧା ଯାଉଛୁଁ, ଇ ରାଇଟ୍ ସାଇଡ୍ ନେ ମୋର୍ ବାବୁକେ ରଖା ହେଇଛେ। ତ ଆକ୍ଚୁଆଲି ମୁଇଁ ଇ ଆନା ଜାନା ହେବା ଚକ୍କର ନେ ମୋର୍ ବାବୁକେ ବନେ କର ଦେଖି ନାଇଁ ପାରବାର୍। ତ ମୋର୍ ମା ଆର୍ ମୋର୍ ୱାଇଫ୍ ର ମା କର ଦୁଇ ଲୋକ୍ ଜଗିଛନ୍ ଆର୍ ମୋର୍ ଭାଇ ଦୁଇଟା ବି ଲୋକ୍ ଜଗିଛନ୍। ମୋର୍ ବାବୁକେ ଇଟା ମୁଇଁ ବହୁତ ଟାଇମ୍ ପରେ ନେ ଇଟା ଦେଖୁଛେଁ, ଇଟା ଆନା ଜାନା ହେବା ଚକ୍କର ଥି ତ ଦେଖି ନାଇଁ ପାରବାର୍ ନା, ବିଜି ରହିକିନା। ତ ମୋର୍ ବାବୁ ମକେ କେନ୍ତା କରି ଦେଖୁଛେ ଦେଖଲ ତ। ମୋର୍ ବାବୁକେ ଏବେ ମୁଇଁ ଡିସଚାର୍ଜ କରି କରି ଆମ ଘରକେ ଧରି ନେବି ନା, ମୋର୍ ବାବୁ ଏବେ ଆମର୍ ଘରକେ ଏଣ୍ଟ୍ରି କରବା। ତ ଆକ୍ଚୁଆଲି ଜିନ୍ ଜିନ୍ ସାମାନ ପତର ମାନେ ଧରି କରି ଆସିଥିଲେ, ମୋର୍ ମା ଟିକେ ରେଷ୍ଟ କରୁଥିଲେ, ଏବେ ସବୁ ଜିନିଷ ପତର ପ୍ୟାକ୍ କରବେ। ଏବେ ସବୁ ସାମାନ ପତର ଜିନ୍ ଜିନ୍ଟା ଆଣା ହେଇଥିଲା ବ୍ୟାଗ୍ ନେ, ସବୁକେ ପ୍ୟାକ୍ କରବେ, ତାରପରେ ଯିମୁ ଘରକେ। ଘରୁ ତ ଜିନ୍ କପଡ଼ା ଲତା ଆନିଛନ୍, ଆନିଛନ୍, ଏବେ ତ ଗଭର୍ନମେଣ୍ଟ ର ସୁବିଧା ନେ ବି ପ୍ୟାଣ୍ଟ ସାର୍ଟ ମାନେ ଛୁଆକେ ଦଉଛନ୍, ତ ସେଟା ବି ମିଲିଛେ ଗୁଟେ ବ୍ୟାଗ୍। ମୋର୍ ବାବୁ ହେଇ ସାରଲା କେ ଏଇଟା ମୋର୍ ଭାଇ ଗୁଟେ ଦେଖବା ଲାଗି ପଲେଇ ଆଲା, ଇ ଲୋକ୍ ରହି ଯାଇଛେ, 4 ବାଜି ଗଲା ନା ବି ସେ ଟୋଟାଲ ଘରକେ ଯିବାର ନାଇଁ ତା। ବାହା ହେଇ ସାରଲା ପରେ ପିଲା ଛୁଆ ଗୁଟେ ନିହାତି ଦରକାର। ତ ଆକ୍ଚୁଆଲି ମୁଇଁ ନନି ହେଇଥିଲେ ବି ଖୁସି ହେଇଥିତି, ବାବୁ ହେଲା ଯେ ତ ବହୁତ ଖୁସି ହେଲି। ବାବୁ ହେଲେ କି ନନି ହେଲେ ବି ନିଜର ଜିନିଷ ହେ, ବହୁତ ଖୁସି ହେବାର କଥା, ମନ ଦୁଃଖ ନାଇଁ କରବା କଥା। ମୋର୍ ଭାଇ ଜିନ୍ ଆସିକରି ଲୋକ୍ ରହି ଯାଇଥିସି, ସେ ତ ଆକ୍ଚୁଆଲି ଆମେ ଯଉଛୁଁ ତ ହେଲ୍ପ ଟିକେ କରବାକେ ପଡବା ଏକା, ସେ ବ୍ୟାଗ୍ ଗୁଟେ ଧରିଛେ ଆଉ କିନ୍ଦ୍ରା କିନ୍ଦ୍ରି କରୁଛେ, ସବୁ ଜିନିଷ ପତର ଏବେ ନେବାକେ ପଡବା କି ନି। ଏବେ ଚାର୍ ପାଞ୍ଚ ଲୋକ୍ ଅଛୁଁ, ସବୁ ଲୋକ୍ ଗୁଟେ ଗୁଟେ ବ୍ୟାଗ୍ ଧରଲେ ଏକା ନି ହେବା, ତ ସବୁ ଲୋକ୍ ଇଟା ଗୁଟେ ଗୁଟେ ବ୍ୟାଗ୍ ଧରମୁ ଏବେ। ମୋର୍ ବାବୁ ଆଜି ହେଲା, ମକେ ବହୁତ ଖୁସି ଲାଗଲା। ଆଉ ଗୁଟେ ଖୁସି ବି କାଣା କି ବେଲେ, ଆକ୍ଚୁଆଲି ମୋର୍ ବହେନ ଘରେ ଆଜି ଆମେ ନାଇଁ ଡାକିଥାଇ ବି ସେମାନେ ସଡନଲି ପଲେଇ ଆସଲେ। ଆଶ୍ଚର୍ଯ୍ୟ କଥା, 25 ତାରିଖ ନେ ଆମକେ ଡକ୍ଟର ଡେଟ୍ ଦେଇଥିଲା, ବାକି 24 ତାରିଖ ନେ ମୋର୍ ବହେନ ଘରେ ସାଙ୍ଗେ ସାଙ୍ଗେ ଆସିଛନ୍, ଆଉ 1 ଘଣ୍ଟା ବି ନାଇଁ ହେବାର ତା ହେଲା, ମୋର୍ ୱାଇଫ୍ କେ ପେନ୍ ହେବାଟା ଷ୍ଟାର୍ଟ ହେଲା, ଆର୍ ସେଇଦିନ ନା ଏକା ଆମର୍ ବାବୁ ଏକା ଜନମ ହେଇଯାଏ। ତ ସେମାନେ ବି ବହୁତ ଖୁସି ହେଲେ, ସେମାନେ ବହୁତ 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 ଖୁସି ହେଲେ ହେଲା, ଆମେ ଆସ୍ନୁ ଆର୍ ଆଜି ଆମର୍ ଭଞ୍ଜା ହେଲା ବୋଲିକେ ବହୁତ ଖୁସି ହେଲେ। ମୋର୍ ବାବୁ ମକେ କେନ୍ତା କର ଦେଖୁଛେ ଡୁକ୍ ଡୁକ୍। ମୁଇଁ ଆଘ ଲୋକର୍ କଥାକେ ଭାବସିଁ ଆର୍ ଆଶ୍ଚର୍ଯ୍ୟ ହେଇଯାସିଁ। ଆଘ ଦେଖ, ଚାରିଟା ପାଞ୍ଚଟା ପିଲା ଛୁଆ ବି ଘରେ ନାଇଁ ଜନମ କରିଦଉଥିଲେ, ଏବେ ହସ୍ପିଟାଲ କେ ଆସିକରି ବି ଏତେ ଏତେ କଷ୍ଟ ପାଉଛନ୍ ଯେ ହେଲା, ଯେ ଦେଖୁଛେ ସେ ଏକା ବିଶ୍ୱାସ କରି ପାରବା। ମୋମେଣ୍ଟ ଫେସ୍ କଲେ ତ ଜାନି ହେସି କି ନି। ନିଜକେ ଜର୍ ଆନଲେ ପଛେ ସହି ଦି ହେବା, ବାକି ନିଜର ୱାଇଫ୍ ର କଷ୍ଟ ଦେଖି ନାଇଁ ହୁଏ। ତ ମୋର୍ ୱାଇଫ୍ ଯେନ୍ତା କଷ୍ଟ ପାଉଥିଲେ ଭାଇ, ମୁଇଁ ଦେଖିକରି ଆକ୍ଚୁଆଲି ସହି ନାଇଁ ପାରୁଥାଇ ବିଲକୁଲ ବି ହେଲା। ମକେ ବହୁତ ଡିପ୍ରେସନ ଲାଗୁଥାଏ ଯେ ହେଲା, କାଣା ହେବା କାଣା ନାଇଁ ବୋଲିକରି। ଟୋଟାଲ ଯାଇ ନାଇଁ ଥାଇ ତ ଆସଲେ ଆକେ ଦେଖଲେ, ବହୁତ ଖୁସି ହେଲେ। ଆର୍ ମୋର୍ ମା ଆର୍ ମୋର୍ ବାପାକର୍ ସାଙ୍ଗେ ନେ କଥା ହେଲେ, ଆର୍ ମୋର୍ ବାବୁ ଯେନ୍ ଆସଲା ଏବେ ତାକେ ସ୍ୱାଗତ ଜଣାଉଛନ୍ ମା। 24 ଘଣ୍ଟା ପଛେ ନେ ଆମେ ଭାବୁଥିଲୁ ଯେ ହେଲା ଆମେ କେନ୍ତା କରି ହସ୍ପିଟାଲ ନେମୁ, କାଣା କରମୁ ବୋଲିକରି ଭାବୁଥିଲୁ ହେଲା। 24 ଘଣ୍ଟା ଆଗକେ ଦେଖୁଛନ୍ ତ ହେଲା ଖୁସି ଖବର ପଲେଇ ଆସଲା, ଘରକେ ନୂଆ ମେମ୍ବର ଆସିଗଲେ, ଘରର ସବୁ ଲୋକ୍ ଏତେ ଖୁସି ଯେ କହେଲେ ସରେ ନେ, ବହୁତ ଖୁସି। ମୋର୍ ବାବୁ ଯେତେବେଲେ ଜନମ ହେଲା ତ ମୁଇଁ ସବୁ ଲୋକକେ କଲ୍ କଲି ଆର୍ କହେଲି ଯେ ମୋର୍ ଘରତି ବାବୁ ଗୁଟେ ହେଲା ବେଲେ ସବୁ ଲୋକ୍ କହେଲେ, ମିଠା କେତେବେଲେ କେ ଆଣୁଛ କହେଲେ। ତ ମୁଇଁ ମିଠା ଦୁକାନ କେ ଏବେ ଆସିଛେଁ, ମିଠା ଆଣି ଆସିଛେଁ। ତ ପାଖର ଆଖର ଲୋକକେ ସବୁ ଲୋକକେ ମିଠା ଦେବାକେ ପଡବା, ତ ମିଠା ପ୍ୟାକିଂ କରବା ଲାଗି ସେ ଭାଇନାକେ ମୁଇଁ କହିଦେଲି। ମିଠା ଦୁକାନ ନେ ମିଠା କିଣି ସାରଲା ପରେ ବାହାନ ଆନି ଆସୁଁ, ବାହାନ ପାଞ୍ଚଟା ନେସୁଁ, ବାହାନ ଫୁଟାମୁ ବୋଲିକିନା। ତ ଆକ୍ଚୁଆଲି ଭିଡିଓ ଭଲ୍ ଲାଗଲା ବୋଲେ ହେଲା ଲାଇକ୍, ସେୟାର, ସବସ୍କ୍ରାଇବ କରବେ, ଆରୁ ନେକ୍ସଟ ଭ୍ଲଗ ଭିଡିଓ ଜଲଦି ଆସବା ହେଲା ଆଗକେ। ସେଥିଲାଗି ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରବେ ବୋଲେ ସବସ୍କ୍ରାଇବ କରନ୍ ଆର୍ ବେଲ୍ ଆଇକନ୍ କେ କ୍ଲିକ୍ କରନ୍, କାଏଁ ଯେ କି ବୋଲେ ଫାର୍ଷ୍ଟ ଭିଡିଓ ତମର ଲଗେ ଏକା ପହଞ୍ଚି ଯିବା, ଫାର୍ଷ୍ଟ ଭିଡିଓ ଆରାମ ସେ ଦେଖି ପାରବେ।